ସମସ୍ତଙ୍କୁ ମୋର୍ ଜୁହାର। ମୁଇଁ ଆପଣମାନଙ୍କୁ ସ୍ୱାଗତ କରୁଛେଁ ଆଜି ମୋର୍ ବ୍ଲଗ୍‌ରେ। ତ ଆମେ ଦୁହି ଭାଇ ବହେନ୍ ମିଶିକରି ପହଞ୍ଚି ଗଲୁନ ଇଟା ବଲାଙ୍ଗୀର। ବଲାଙ୍ଗୀରକେ ପହଞ୍ଚି କରି ପହେଲା ଦହିବରା ଗୁଟେ ଗୁଟେ ଖାଇଦେଲୁ। ବଲାଙ୍ଗୀରକେ ଯିମା, ଦହିବରା ନି ଖାଇଲେ ଚଲବା କାଏଁ? ଦହିବରା ଖାଇ ସାରିଲା ପରେ ଆମେ ଦୁହି ଭାଇ ବହେନ୍ ମିଶିକରି ପହଞ୍ଚି ଗଲୁ ମୋର୍ ଗନ୍ତବ୍ୟ ସ୍ଥଳ। ଗନ୍ତବ୍ୟ ସ୍ଥଳ ମାନେ ବିଇଓ ଅଫିସ୍, ଯେନ୍‌କି ଆମେ କାମରେ ଯାଇଥିଲୁ। ବିଇଓ ଅଫିସ୍ ଯିବାର ଇଟା ହେଉଛେ ରିଜନ୍ କି ମତେ ଇଗ୍ନୋରେ ବିଇଡ଼ି ଆଡ଼ମିସନ୍ କରବାର୍ ଥିଲା, ଯାର୍ ଲାଗି କି ଏନ୍ଓସି ଦରକାର ପଡ଼୍ସି। ତ ମୁଇଁ ସେ ଏନ୍ଓସି ଲାଗି ମୋର୍ ସବୁ ଡକୁମେଣ୍ଟ, ଆପ୍ଲିକେସନ୍ ମାନେ ସବମିଟ୍ କରବାର୍‌କେ ଯାଇଥିନି। ସେନ ସବମିଟ୍ କରି କରି ଗୁଟେ ରିସିପ୍ଟ କପି ବି ଧରି ଆଇଲି। ତାର୍ ପରେ ଗଲୁ ଆମେ ମୋର୍ ଭାଇର୍ ଲାଗି ତାର୍ ଫୁଟବଲ୍ ଖେଲବା ଯେ ସୁଜ୍ ଦେଖି। ତ ଟୁକେଲ୍ ମାନେ ମେକଅପ୍ ପ୍ରଡ଼କ୍ଟ ଘିନଲା ବେଲେ ଯେତେ ଖୁସି ହେସନ୍, ଉସତ୍ ହେସନ୍, ପିଲାମାନେ ବି ଠିକ୍ ହେନ୍ତା ତାକର୍ ଫୁଟବଲ୍, କ୍ରିକେଟ୍‌ର ସବୁ ଇନଷ୍ଟ୍ରୁମେଣ୍ଟ ହଉ କି ସୁଜ୍ ହଉ, ସେଟା ସବୁ ଘିନଲା ବେଲେ ସେତେ ଖୁସି ହେଉଥିସନ୍। ସେ ବାଛି ଆନଲା ତାର୍ ମନ୍ ପସନ୍ଦର ଗୁଟେ ସୁଜ୍‌ଟେ। ତାର୍ ପରେ ତାର୍ ସେ ରନିଂ ଲାଗି ସୁଜ୍ ଦେଖଲା ଆଉ ଗୁଟେ ଧରି ଆସଲା। ସୁଜ୍ ଧରି କରି ଆଇଲା ପରେ ଆମେ ଗଲୁ ଖାଇ। ସେ ତ ତାର୍ ବିରିୟାନୀ ଖାଇଲା, ମୁଇଁ ନର୍ମାଲ୍ ଭାତ ଆଉ ଅଣ୍ଡା ଖାଇଲି, ଆର୍ ଆମେ ଫିରି ଆସ୍ଲୁ। ତ ଫିରି ଆସିକରି ମତେ ଯେତେବେଲେ ଛାଡ଼ିକରି ଯାଉଥିଲା, ମତେ ବହୁତ ଦୁଃଖ୍ ଲାଗଲା। କାଏଁ ଯେ କି ଟିକେ ଟାଇମ୍ ଲାଗି ଯଦି ଘରର୍ ଲୋକ୍ ଆଏସନ୍ ଆଉ ଛାଡ଼ିକରି ପଲାସନ୍, ବାହାରେ ରହେଲା ଲୋକ୍ ଏକା ବୁଝିପାରବେ କେତେ ଦୁଃଖ୍ ଲାଗ୍ସି ସେମାନେ ଗଲା ପରେ।